ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ସମସ୍ତେ କେନ୍ତା ଅଛନ୍? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବ। ମୁଇଁ ବି ଭଲ୍ ଅଛେଁ, ଫିଟ୍ ଆଣ୍ଡ ଫାଇନ୍ ଅଛେଁ। ଆଜିକା ହଉଛି ନୂଆଖାଇ, ତ ନୂଆଖାଇ ଉପଲକ୍ଷେ ହାର୍ଦ୍ଦିକ ଅଭିନନ୍ଦନ ଆଉ ସମସ୍ତଙ୍କୁ ମୋର୍ ପରିବାର ତରଫରୁ ଆଉ ମୋର୍ ତରଫରୁ ନୂଆଖାଇ ଜୁହାର। ଆଉ ଇ ବର୍ଷ ଆମେ ନୂଆ ନି ଖାଇବାର୍, କାଏଁଯେ କି କିଛି ଦିନ ଆଗରୁ ମୋର୍ ବଡ଼ ବାପା ଖରାପ ହେଇଯାଇଛନ୍, ତ ସେଥିଲାଗି ବସ୍ ଆମେ ନୂଆ ନି ଖାଇବାର୍। ଆପଣମାନେ କେନ୍ତା କାଣା କରୁଛନ୍ ନୂଆଖାଇରେ, କେନ୍ତା ସେଲିବ୍ରେଟ୍ କଲେ ଯେ ଆପଣମାନେ କମେଣ୍ଟରେ ବତାବେ। ଆଜି ତ ସବକର୍ ଘରେ କେତେ ସୁନ୍ଦର ନୂଆଖାଇ ଲାଗି ବହୁତ ସାରା ତିଆରି ଚାଲିଥିବା। ତ ଆପଣମାନେ କମେଣ୍ଟରେ ବତାବେ, ଏଇଥର ଆପଣମାନଙ୍କର କମେଣ୍ଟ ପଢ଼ମି, ସମସ୍ତେ କେନ୍ତା କେନ୍ତା କଲେ ଯେ କମେଣ୍ଟରେ ବତାବେ। ଆଉ ଆଜିକା ବହୁତ ବଡ଼୍ ଦିନ ଏ ଆମର୍ ଲାଗି, କାଏଁଯେ କି ଏଛେନ୍ ଯେତେ ବି ଦେଖବୁନ୍ ଭାଇ ଦଦା ଯେତେ ବି ଝଗଡ଼ା ପତର୍ ହେଇଥିଲେ ଆଜିକା ସମସ୍ତେ ମିଶିକିନା ନୂଆ ଖାଏସନ୍। ତ ସେଥିଲାଗି ବେଲେ ହଉ, ଦୁଇ ବେଲ୍ ହଉ, ଯେତେ ବେଲ୍ ହେଲେ ରହିକିନା ଯେତେ ଝଗଡ଼ା ଲାଗିଥିଲେ ବି ଆଜିକା ସମସ୍ତେ ମିଶିକିନା ନୂଆ ଖାଏସନ୍। ତ ଆମର୍ ଲାଗି ସବୁନୁ ବଡ଼୍ ତିହାର୍ ଏଇଟା, ଆପଣମାନେ ଜାନିଛନ୍। ତ କେନ୍ତା କାଣା କରୁଛନ୍ ଯେ ଆପଣମାନେ କମେଣ୍ଟରେ ବତାବେ। ଆମେ ତ ଏଇ ବର୍ଷ ନୂଆ ନି ଖାଏବାର୍, ଆଉ ମୋର୍ ବଡ଼ ବାବା ଖରାପ ହେଇଛନ୍, ଆପଣମାନେ ଯେନ୍ତା କି ଜାନିଛନ୍। ତ ବତାବେ କେନ୍ତା କାଣା କରୁଛନ୍ ଆପଣମାନେ କମେଣ୍ଟରେ। ଇଟା ମୁଇଁ ଇଭିନିଂରୁ ବ୍ଲଗ୍ ଷ୍ଟାର୍ଟ କରୁଛେ। ଏଛେନକା ଟାଇମ୍ ହଉଛେ 6, ଆଉ 6 ନୁହେଁ ବାଜେ, ମତଲବ 5, 5:30 ଆଡ଼େ ହେଇଛି। ତ ଏଇଟା ମୁଇଁ ଆସିଛେ ଉପରକେ ଟିକେ ବୁଲବାର୍ କେ। ଏଛେନ୍ ଜଷ୍ଟ ମୁଇଁ ଶୋଇ ପଡ଼ିଥିଲି, ଆଉ ସକାଲେ ତ ମୁଇଁ କିଛି ବ୍ଲଗିଂ କରି, ଆମର୍ ଘରେ କିଛି ସ୍ପେସିଆଲ୍ ହେନ୍ତା କିଛି ଥାଇନି ଯେ ମୁଇଁ ବ୍ଲଗିଂ ମାନେ ବ୍ଲଗ୍ ବନାମି। ତ ଏଛେନକା ମୁଇଁ ଉପରକେ ଆସିଛେ ଏଇଟା ଟିକେ ବୁଲି। ଆଉ ଆଜିକା ଆମର୍ ଇନ ନା ଡାନ୍ସ ପ୍ରୋଗ୍ରାମ୍ ଅଛେ, କମ୍ପିଟିସନ୍। ତ ସେନ୍କେ ଗଲେ ଆପଣମାନଙ୍କୁ ଦେଖାମି କେନ୍ତା କାଣା କଲୁ ଯେ, ଆଉ ଆମର୍ ଇନ ନା ପେଣ୍ଡାଲ୍ ବି ଦେଖାମି, ଆମର୍ ଇନର ଗଣେଶ ମୂର୍ତ୍ତି କେନ୍ତା ଆନିଛନ୍, କେନ୍ତା ଡେକୋରେସନ୍ କରିଛନ୍, ସେଟା ବି ଦେଖାମି। ତ ଭିଡ଼ିଓକୁ ପୁରା ଲାଷ୍ଟ ଯାକର ଦେଖବ, ଏନ୍ଜୟ କରବ। ଯଦି ଭିଡ଼ିଓ ଭଲ୍ ଲାଗିଥିବା ହେଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି କେହି ନି ଭୁଲବ, ଆର୍ ନିଜ ନିଜର ଫ୍ୟାମିଲି ମେମ୍ବର ମାନଙ୍କ ସାଙ୍ଗେ ଟିକେ ସେୟାର କରିଦେବ। ତ ଏଛେନକା ଗଲେ ଦେଖାମି। ଏଥର ତ ଆମେ ପୂଜା ବି କରି ନି ଯାଇ, ପୂଜା ଟିକେ ମନ୍ ନି ଲାଗେ ଏନ୍ତା ହେଇଲେ, ତ ପୂଜା ବି କରି ନି ଯାଇ। ତ ଇଆଡ଼େ ଅଛେ ଦେଖୁନ୍, ହେଟା ନି ଦିଶେ କାଏଁ? ଏଇଟା ଆମର ଏଇଟା କ୍ଲବ୍ ଏ, ଏଇଟା ଆମର କ୍ଲବ୍ ଏ। ତ ଏନୁ କାନା ଗଣେଶ ବସେଇଛନ୍, ତ ସେନ୍କି ଗଲେ ଆପଣମାନଙ୍କୁ ଦେଖାମି। ଆଉ ଏଇଟା ଆମର ଗାଁ, ଏଇଟା ଦେଖୁନ୍ ଜଗନ୍ନାଥ ମନ୍ଦିର। ଆଉ ଏନକା ଆମର ଯାତ୍ରା ବି ହେସି, ଆପଣମାନେ ଜାଣିଥିବେ ଏନକା। ତ ସେନ୍କି ଗଲେ ଆପଣମାନଙ୍କୁ ଦେଖାମି। ଇଆଡ଼େ ଦେଖୁନ୍ ସନସେଟ୍ କେତେ ସୁନ୍ଦର ହେଇଛି ଯେ। ଆଉ ଆମର୍ ଉପରୁ ନା ମସ୍ତ ପୁରା ଭିଉ ଆଇସି। ଆମର୍ ତ ଯେନ୍ସି ବି ଫଟୋ ଯେତେ ବି ସେଟା ଦେଖିଥିବେ ମସ୍ତ, ମାନେ ଗଛ୍ ଲତା ଲାଗି ନା ବହୁତ ବଢ଼ିଆ ଆଏସି। ତ ଆମେ କେନ୍ସିନିକେ ଫଟୋ ହେଲେ ନା କେନ୍ସିନିକେ ନି ଯାଉ, ଆମେ ଉପରେ ହିଁ ଫଟୋ ହେସୁଁ। ଦେଖୁନ୍, ଇଟା ଏନ୍ତା ଗଛ୍ ଗଛ୍ ଅଛେ ନା, ବୋଇଲେ ଗଛ୍ ଲତା ଯେନ ବି ଥିସି ନା ଭଲ୍ ଆଏସି ଫଟୋ ମାନେ, ଆପଣମାନେ ଜାଣିଥିବେ। ତ ଆମେ ଉପରେ ହିଁ ଫଟୋ ହେସୁଁ। ଆଉ ଇଟା ଦେଖୁନ୍, ଇ ଗମଲା ମାନେ ତଲେ ଥିଲା। ଇଟା ଆମର୍ ତଲେକା ଥିଲା ଇ ଗମଲା ମାନେ। ଆଉ ତଲକେ ନା ଯିଏ ଆସଲେ ଘାଇ ଘାଇ ଗମଲାକେ ଛିଁ ଦିଅନ୍, ବେଲେ ମୁଇଁ ଇଟା ଉପରକେ ଆନି ଆସିଛେଁ। ମାନେ ଛିଁ ଦେଲେ କିନି ଯେନ୍ତା ହେଲେ ବି ଗଛଟା ଟିକେ ବଢ଼େନି ଜଲ୍ଦି ଜଲ୍ଦି। ତ ଭାବଲି ଉପରକେ ନେଇ ଯାଇସୁଁ, ଉପରେ ତ ହେନ୍ତେ ହିଁ ଉପରକେ ସବୁବେଲେ ଯାଉଛୁଁ। ଆଉ ଇନକେ ଦେଖୁନ୍ ନଲ୍ ବି ଅଛେ, ତ ପାଏନ୍ ଦେଲେ ଗଛ୍ ଆପେ ଆପେ ଯିବା ନ, ଯେତେ ଖରା ଦଉଥିଲେ ପାଏନ୍ ଦେଲେ ତ ଯିବା ହିଁ ବଏଲି। ଆଉ ଇଟା ଉପରକେ ଆନି ହେଇଛେ ସବୁ ଗଛ୍ ଲତା ଦେଖୁନ୍। ଏଟା ଗୁଲାପ ଗଛ୍, ଏଟା ମୁଇଁ ଅନଲାଇନରେ ମଗେଇଥିଲି ଗୁଲାପ ଗଛ୍। କେନ୍ତା କେନ୍ତା କଲର୍ ଇଟା ଫୁଟବା ଯେ କିଏ ଜାନିଛେ, ଫୁଟଲେ ଆପଣମାନଙ୍କୁ ଦେଖାମି। ଆଉ ଇଟା ଯେନ୍ ଛୋଟ୍ ଛୋଟ୍ ସେପ୍ଟି ଫୁଲ୍ ଟାଇପ୍‌ର ନି ଫୁଟସି କେଁ, କାଏଁ ଗଛ୍ ଆଏ ଯେ ତ ମୁଇଁ ନି ଜାନି, ଆପଣମାନେ ବତାବେ। ଇଟା ବି ଅନଲାଇନ୍ ମଗେଇଲି, ତିନିଟା ଗଛ୍ ଇଟା ମଗେଇଥିଲି ଅନଲାଇନ୍, ତିନିଟା। ଇଟା ଦେଖୁନ୍ ଇଟା, ଆଉ ଇଟା, ଆଉ ହେଟା କରି ମଗେଇଥିଲି ଅନଲାଇନ୍। କାଏଁ କାଏଁ କଲର୍ ଫୁଲ୍ ଫୁଟବା ଯେ ତ ସେଟା ନି ଜାନି, ବଟ୍ ଫୁଟଲେ ସେଟା ବି ଆପଣମାନଙ୍କୁ ଦେଖାମି। ଆଉ ଇଟାକେ ଦେଖ, ଇନକା ଠିଆ ହେଇଥିବା ଯେତେବେଲେ ଦେଖବ, କାଣା କରୁଥିସି ସିଆଡ଼େ ଯେ କିଏ ଜାନିଛି। A few moments. ଆମେ କେକ୍ ଆନିଛୁ ଏଛେନ୍ କାଟବାର୍ ଲାଗି। କାହାରି ବର୍ଥଡେ ନୁହେଁ, ଏଇଟା ଆମର୍ ଖାଇବାର୍ କେ ମନ୍ କଲା, ହେଥିଲାଗି କେକ୍ ଗୁଟେ ଆନିଛୁ, ଆଉ ଏଇଟା କାଟୁଛୁ। ସବେ 20 20 ଟଙ୍କା ପୁରେଇଛୁ ଏକଲା ମୁଇଁ ଦେଇ। ତ ଏଇଟା ଦେଖୁନ୍। ଖାଇବାର୍ ଲାଗି କେତେ ଲୋକ୍ ଅଛନ୍ ଦେଖ ଗାଇସ୍। ଏଥିରେ ଖାଲି ସ୍ନାପ୍ ବନଉଛେ। ଇ ନି ଖାଏ, ଇ ପଇସା ନି ଦେଇ ବୋଲେ ଆମେ କାହାକେ ନି ଦଉ। କାଣା ବି ନାଇଁ କରୁଛେ। କାଣା କରୁଛୁ? କେକ୍ କାଟୁଛୁ। ଏ ଯା, ଖୋଲି ଦେ, ଯା। କାହାର ବାର୍ଥଡେ କେଁ? ରୋଜ କାଟୁଛୁ। ରୋଜ କାଟୁଛୁ। ଦେଖୁନ୍, ଆମେ ତ ଦୁଇପହରେ କା ଆମେ କିଛି ବନାବୁନି ନି କରି କିଛି ସ୍ପେସିଆଲ୍। ତ ଏଛେନ୍କା ମୋର୍ ମା ଏଇଟା ବନେଇ ଦେଇଛନ୍। ଯାହା ହେଲେ ବି କେନ୍ସି ବି ତିହାର୍ ଥିଲେ ନା କିଛି ଗୁଟେ ଏନ୍ତା ସ୍ପେସିଆଲ୍ ନି ବନାଲେ ଭଲ୍ ଲାଗେନି। ଏଇଟା ଦେଖୁନ୍, ଏଇଟା ବନେଇଛନ୍ ଚନା। ଆଉ ଇଟା ଆମେ ତ ପୁରୀ ବନାମୁ ବୋଲି କହିଥିଲୁ, ବାକି ରୁଟି ବନେଇଛୁ। ଟିକେ ତେଲ୍ ଜିନିଷ୍ ଖାଇବାର୍ କି ନା ଏଛେନ୍ ଟିକେ ଭଲ୍ ଲାଗ୍ବାନି। ତ ଏଇଟା ରୁଟି ବନେଇଛନ୍ ଆଉ ଇଆଡ଼େ ପାଏସ୍, ଏଇଟା ପାଏସ୍ ବନେଇଛନ୍। ଯେତେ ବି ଯେନ୍ତା ହଉ, ନୂଆଖାଇ ଥି କିଛି ବି ଟିକେ ନି ବନାଲେ ନା ଭଲ୍ ଲାଗେନି। ତ ଏଇଟା ମୋର୍ ମାକେ କହିଲୁ ଏଛେନ୍ ବନୋ ବୋଲିକିନା, ତ ଏଇଟା ବନେଇଛନ୍ ତାମାନେ। ତ ଏଛେନ୍କା ଆମେ ଯାଉଛୁ ଦେଖି, ଆମେ ତ ରେଡି କେନ୍ କେନ୍ ଆସିଛନ୍, ନାଚିଛନ୍। ନୃତ୍ୟର ମାନକେ ନିର୍ଦ୍ଧାରଣ କରବାର୍ ଲାଗି ଆମର୍ ପାଖେ ଥିବା ମୋର୍ ସାନ ଭାଇ। रुको जरा, सबर करो। मैंने तुम्हें जहाँ रखा, कोई नहीं है। क्या था मेरी जान, रखना अब हाथ ये सर पर तू। आ मेरी जान, मेरी सोचना, हर मील का पत्थर तुम। तुम ही तो ठहरते हैं ये रास्ते। हाँ, तेरे ही आने से और सुंदर ये सृष्टि होती। हाँ, तेरे ही आने से मोरया, मोरया। तेरे कोने में जो दानव छुपा है मोरया, तेरी जय हो तो दिग्विजय हो तेरी तरह मोरया। लाख कोई दे हुंकारे, लाख कोई धुतकारे। हम तेरी राहों पे चलते, हम नहीं रुकने वाले।